ଏଟା ଗୋଟେ ଦେଖୁନ୍ ଆସଲା। ଏଟା ଗୋଟେ ସରପ୍ରାଇଜ ରେଟ୍ ହେ ଆପଣଙ୍କର ଲାଗି। ମେନସନ କରା ହେବା କି ନା ହୁଏ? ରେଟ୍ କରା ହେବା ଯେ, ଇହାଦେ ଏଇଟା ରେଟ୍ କରା ହେବା। ଆଇଟା ଧମାକା ସ୍ପେଶାଲ ସରପ୍ରାଇଜ ଅଛେ, ଦେଖୁନ୍। ବ୍ଲାଉଜ ବି ଆସବା। ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍। ଆର୍ ଡବଲ ସପ୍ତା ଅଛେ, ଦେଖୁନ୍, ଡବଲ ଧଡ଼ିରେ। ଡବଲ ଧଡ଼ି, ଡବଲ ସପ୍ତା ପ୍ଲସ୍ ଏନ୍ତା ସପ୍ତା ନାଇଁ, ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନର ସପ୍ତା ଅଛେ, 3D ରେ ଆସବା। ମାତ୍ର ଏଇଟା 7000 ଟଙ୍କା ପଡ଼ବା। ଡବଲ ସପ୍ତା ଥାଇକରି? ଡବଲ ସପ୍ତା ଥାଇକରି ମାତ୍ର 7000 ଟଙ୍କା ଆସବା। ସତ୍ କହୁଛେ କି ଭାଇ, ରେଟ୍ ଭାଇ ଚେକ୍ କରିଦିଅ। ପୁରା ଆକୁରେଟ୍ ଦେଖୁନ୍, ଦେଖେଇ ନଉନ୍ ଇନୁ ପୁରା 7000 ଟଙ୍କା। ଆପଣ ଆସବେ, ସ୍କ୍ରିନଶଟ ମାରି କରି 7000 ଟଙ୍କା ହିଁ ନେଇ କରି ଯିବେ, ହେଲା ଶାଢ଼ୀ। ଦେଖୁନ୍, ବିଲିଭ ନାଇଁ ଲାଗବା, ଡବଲ ସପ୍ତା 7000 ଟଙ୍କାରେ ଭାଇ ନ ତ ମୁସ୍କିଲ ହେ। ଦେଖୁନ୍, କିଏ ଦେଇ ନା ପାରେ ଏତ୍କି ଶସ୍ତାରେ, ଆପଣ ମାନେ ଦେଖୁନ୍, ଆସୁଛନ୍ ବେଲେ। ଏଇଟା ବି ହେଇ 7000 ଟଙ୍କା, ଏଇଟା ବି ହେଇ 7000 ଟଙ୍କା। ଦେଖୁନ୍, ଏଇଟା ବି ହେଇ ଡବଲ ସପ୍ତା ଆସବା, 7000 ଟଙ୍କା ମାତ୍ର। ମାତ୍ର 7000 ଟଙ୍କା। ଦେଖୁନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ଯେ ଯାହାର ଆଗ ତାହାର ପାଗ ଏଇଟା। ବେସ୍, ଏଇଟା ଗୋଟେ ଏନ୍ତା ଶାଢ଼ୀ ହେ, ଏଟାର ରେଟ୍ ମେନସନ କରା ନାଇଁ ହୁଏ। ଆପଣ ମତେ ସ୍ପେଶାଲ ସ୍କ୍ରିନଶଟ ମାରବେ। ଆରେ ରେଟ୍ ଶୁଣି ଚମକି ପଡ଼ବେ। ମୁଇଁ ଆପଣଙ୍କୁ ରେଟ୍ ବତାମି ଗୁଟେ, ଆପଣ ନେବାର୍ କେ ବାଧ୍ୟ ହିଁ ହେବେ ଇ ଶାଢ଼ୀର ମୁଇଁ ରେଟ୍ କହେମି ବେଲେ। ହେନ୍ତା ଆପଣ ମାନେ ରେଟ୍ ଜାନିଥିବେ, 7800, 7700 ପଡ଼ସି, ବାକି ଏଟା ଆପଣଙ୍କୁ ଇହା 7200 ଟଙ୍କା ହେଇଛେ। 7200। 7200 ଟଙ୍କାରେ ଦେଖୁନ୍, ସପ୍ତା ବାଲା ଦେଖୁନ୍, ଛଅ ଧଡ଼ି ଶାଢ଼ୀ। କ୍ୱାଲିଟି ଦେଇଛେ ଦେଖୁନ୍, 7200 ଟଙ୍କା ଦେଖୁନ୍, କିଏ ବିଲିଭ ନା କରେ, ଏତ୍କି ଶସ୍ତାରେ ଅଛେ ଦେଖୁନ୍, ରେମଣ୍ଡା। ବ୍ଲାଉଜ ବି ଆସବା। ଦେଖୁନ୍, ଡବଲ କଲର, ଡବଲ ସପ୍ତା ଆସବା ଦେଖୁନ୍। ଏଟା ଆପଣଙ୍କୁ ମାତ୍ର 7500 ଟଙ୍କାରେ ଆସବା। ଡବଲ ସପ୍ତା ଥାଇକରି? ଡବଲ ସପ୍ତା ଦେଖୁନ୍, ଫେର୍ ବଡ଼ ବଡ଼ ସପ୍ତାରେ ଆସବା, ମାତ୍ର 7500 ଟଙ୍କାରେ ଆସବା। ପୁରା ତ ଅଫର ନୁ ବି ଜିତି ଗଲା ଭାଇ, ଏଟା ଯେନ୍ ରେଟ୍। ଏଇଟା ଆଜିର ହେଟା ତୋର ଭିଡିଓ କହୁଛେ ଯେ ହେନୁ ଆସବା। ଡବଲ ସପ୍ତା ଦେଖୁନ୍। ଏଟା ଡବଲ ସପ୍ତା ଦେଖୁନ୍। ଏଟା 7200, 7300 ଯେନ୍ଟା ଛଡ଼ା ହଉଥିଲା, ଇହା 6800 ଟଙ୍କା ପଡ଼ବା। 7000 ନୁ ବି କମିଗଲା? 7000 ନୁ ବି କମିଗଲା, 6800 ଟଙ୍କା। 6800 ଟଙ୍କା ଦେଖୁନ୍, ଡବଲ ସପ୍ତା। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜିକା ବି ଫେର୍ ପହଞ୍ଚି ଗଲିନ ରେମଣ୍ଡା ଗାଁର ସମ୍ବଲପୁରୀ ଶାଢ଼ୀର ଭାଇରାଲ ବେପାରୀ ଘରକେ, ଯେନ୍ଟା କି ହେଲା ସୁଜିତ ମେହେର ଭାଇ ଘରକେ। ଆଉ ଆଜିକା ବିହାଘରିଆ ଘର କଲେକ୍ସନର ପୁରା ଏକ୍ସେଲେଣ୍ଟ ଏକ୍ସେଲେଣ୍ଟ କଲେକ୍ସନ ମାନେ ଆସିଛେ। ଇଏ ପୁରା ପ୍ରାଇସ୍ ମାନେ ଯେତ୍କି ଯେତ୍କି ପୁରା କମି ଯାଇଛେ, ଯେତ୍କି ଯେତ୍କି ରେଟ୍ରେ ମିଲୁଛେ, ଆପଣମାନେ ଦେଖିକି ବିଶ୍ୱାସ ନାଇଁ ଲାଗେ। ତ ହେନ୍ତା ହିସାବର କଲେକ୍ସନ ଦେଖମା। ତ ଚଲୁନ୍, କେନ୍ତା କଲେକ୍ସନ ଅଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍। ଆଉ ଯେନ୍ ମାନେ ଫେସବୁକରେ ଦେଖୁଛନ୍, ଭିଡିଓରେ ସେୟାର କରୁନ୍। ତ ଚଲୁନ୍, ଭିଡିଓକେ ବିନା କାଟି ଷ୍ଟାର୍ଟ କର୍ମା, ଦେଖମା ସମ୍ବଲପୁରୀ ଶାଢ଼ୀ ରେମଣ୍ଡା ଗାଁ ସୁଜିତ ମେହେର ଭାଇ ଘରୁ। ଦେଖୁନ୍ କେତେ ହ୍ୟୁଜ୍ ଅଛେ, ଇଆଡ଼େ ବି ଦେଖୁନ୍ କେତେ ସାରା ଲଗେଇଛନ୍, ଇଆଡ଼େ ବି ଦେଖୁନ୍ କେତେ ସାରା କଲେକ୍ସନ ଲଗେଇଛନ୍, ସବୁ ବଛା ବଛା କଲେକ୍ସନ। ଆଉ ଇଆଡ଼େ ବି ଦେଖୁନ୍ ଲକରରେ ପୁରା ପେକ୍ ଅଛେ ଇଆଡ଼େ ଶାଢ଼ୀ, ଆଉ ଇଆଡ଼େ ଦେଖୁନ୍ ପାଟ ଶାଢ଼ୀ ଏକ୍ସକ୍ଲୁସିଭ କଲେକ୍ସନ, ପୁରା ଏକ ସେ ଏକ ବଛା ବଛା କଲେକ୍ସନ ଇଆଡ଼େ ବି ଅଛେ। ଆଉ ତାକର ଇଟା ତ କଟନ ଶାଢ଼ୀର ଗୁଦାମ, ଆଉ ଉପରେ ତାକର ପାଟ ଶାଢ଼ୀ ଏକ୍ସକ୍ଲୁସିଭ ଅଛେ। ତ ଯାଉଁ ଭାଇ ନୁ ପଚରାମା। ତ ସୁଜିତ ଭାଇ, ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର। ଆଉ ଆପଣଙ୍କର ଆଡ୍ରେସ ଆଉ ଇଟା କେନ୍ତେ ଘିନି ପାରବେ କାଣା ଯେ ଫେର୍ କେ କହିଦଉନ୍ ଯେନ୍ ମାନେ ନୂଆ ଦର୍ଶକ ଆନ୍। ମୋର୍ ନାଁ ସୁଜିତ ମେହେର, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟରେ, ଆଉ ଦୁକାନର ନାଁ ହଉଛେ ପୂଜା ହ୍ୟାଣ୍ଡଲୁମ୍। ଆପଣ ତ ସବୁ ଭିଡିଓ ନୁ ଜାନୁଛନ୍। ଫିର୍ ବି କୁହା ହେସି ଯେହେତୁ ନୂଆ ଦର୍ଶକ ମାନେ ଆପଣ ଯଦି ବି ଆସୁଛନ୍, ଆପଣ ମତେ ଡାଇରେକ୍ଟ କଲ୍ କରବେ। ରେମଣ୍ଡା ଗାଁର ଆମର ଯେନ୍ଟା ବଡ଼ ଲୋକେସନ ସମଲେଇ ମନ୍ଦିର, ହେନୁ ହିଁ ଆପଣଙ୍କର ଗାଡ଼ି ଯେନ୍ଟା ଯେତ୍କି ବି କାର ଆସୁଛେ, ହେନୁ ହିଁ ପାର୍କିଂ ରହେବା। 20-30ଟା ଗାଡ଼ି ପାର୍କିଂ କରଲେ ବି ହେତ୍କି ଜାଗା ଅଛି। ଜାଗାନୁ ହିଁ ପାର୍କିଂ ହେବା। ଆପଣ କେନ୍ସି ଆଡ଼େ ଆପଣଙ୍କୁ ବୁଲବାର ନାଇଁ ପଡ଼େ। ରେମଣ୍ଡା ଗାଁର ଆପଣ ସମଲେଇ ମନ୍ଦିର ଆସଲେ କି ଆପଣ ହେନୁ ପାର୍କିଂ କରବେ, ଚାଲି ଚାଲି ମାତ୍ର 20ରୁ 30 ମିଟର ଆସଲେ ଘର ପଡ଼ବା, ହେନୁ ମାହେଶ୍ୱରୀ ମନ୍ଦିର ପାଖେ ପୁରା ଘରେ। ଇଟା ତ ଯେନ୍ ମାନେ ଫିର୍ ବି ଆପଣମାନଙ୍କୁ ଆଇଡିଆ ନା ହୁଏ, ଜାନି ବି ନା ପାରନ୍, ଉପରେ ଦିଆଯାଇଥିବା ନମ୍ବରରେ, ସୁଜିତ ଭାଇର ନମ୍ବର, କଲ୍ କରବେ ଆପଣଙ୍କୁ। କଲ୍ କରବେ, ଆଉ ଯେନ୍ ଯାହାକେ ମାନେ କିଛି ଡାଉଟ ରହୁଛେ ବେଲେ ଆପଣ ଯଦି ରାସ୍ତା ଯଦି ଜାନି ନା ପାରବେ, ତ ଆପଣ ମତେ କରେଣ୍ଟ ଲୋକେସନ ୟା ତ ଲାଇଭ ଲୋକେସନ ପଠେଇନ୍ କହିଲେ ବି ମୁଇଁ ଆପଣଙ୍କୁ ପଠେଇନେମି ହ୍ୱାଟ୍ସଆପରେ। ସେ ହିସାବେ ଆପଣ ମ୍ୟାପରେ ଦେଖି କରି ଆସବେ। ଡାଇରେକ୍ସନ ସେଟ୍ କରିକି ଆପଣ ମାନେ ଆଉ ତ ଆପଣଙ୍କୁ ତ ମାନେ ଅର୍ଡର କରବାର ପ୍ରୋସେସ ହିଁ ବତା ହଉଛେ। ଶାଢ଼ୀ ଯେତ୍କି ବି ଦେଖୁଛନ୍, ସ୍କ୍ରିନଶଟ ମାରବେ, ପଠାବେ ହେଇ ନମ୍ବରରେ। ଆଡ୍ରେସ ଦେଲା ବାଦ ଆମେ ପୋଷ୍ଟ କରିକିନା ଆପଣଙ୍କୁ ଟ୍ରାକିଂଟା ଦେମୁ। ଆଉ ବାହାରୁ ଯେନ୍ ମାନେ ଆସୁଛନ୍, ଆପଣ ଟିକେ ମାନେ ବଲାଙ୍ଗୀର ସାଇଡ୍ ଆଡୁ ଯେନ୍ ମାନେ ଆସୁଛନ୍, ଆପଣଙ୍କୁ ବରପାଲି ନୁ ଆସବାର ପଡ଼ବା। ବରପାଲି ନୁ ମାତ୍ର 22 କିଲୋମିଟର ହେବା। ସମ୍ବଲପୁର, ଝାରସୁଗୁଡ଼ା ଯେନ୍ ଆଡୁ ଆସୁଛନ୍, ଆପଣଙ୍କୁ ରେଙ୍ଗାଲି କ୍ୟାମ୍ପ ଆସବାର ପଡ଼ବା। ରେଙ୍ଗାଲି କ୍ୟାମ୍ପ ନୁ ମାତ୍ର 10-12 କିଲୋମିଟର ଏତ୍କି ହିଁ ହେବା। ଆଉ ଭେଡ଼ା ସମ୍ବଲପୁର ନୁ ଯେନ୍ ଆଡୁ, ସମ୍ବଲପୁର ମାନେ ସମ୍ବଲପୁର ନୁ ମାତ୍ର ହେଇ 40, 45, 50 ଭିତରେ ହେବା ଏଇଟା। 45 କିଲୋମିଟର ପଡ଼ବା ଭିତରେ। ଆପଣ ଯେନ୍ ଆଡ଼େ ଆପଣ ସୋନପୁର, ବିନକା ଯେନ୍ ଆସୁଛନ୍ ହେଆଡୁ, ଆପଣଙ୍କୁ ଭେଡ଼େନ ଆସବାର କେ ପଡ଼ବା, ଭେଡ଼େନ ନୁ ମାତ୍ର 8 କିଲୋମିଟର ହେ। 8 କିଲୋମିଟର। ଏଇଟା ହେଲା ଆମର ରେମଣ୍ଡାର ଆଡ୍ରେସ। ଯେନ୍ ମାନେ ବି ଆସୁଛନ୍, ଭାଇକେ କଲ୍ କରବେ, ପୁରା ସୁବିଧା ଦେଇଦେବେ ଆପଣଙ୍କୁ, ଆବାର କେନ୍ତେ ଆସବେ କାଣା ଯେ ପୁରା ଡାଇରେକ୍ସନଟା ବି ବତେଇଦେବେ। ଏଇଟା ହେଲା ଅର୍ଡର କରବାର ପ୍ରୋସେସ, ଘିନବାର ପ୍ରୋସେସ। ତ ଆଜିକା ବିହାଘରିଆ ସ୍ପେଶାଲ କାଣା କାଣା ଦେଖମା? ଆଜି ସବୁ ଭିଡିଓରେ ତ ଆମେ ବିହାଘରିଆ କମ୍ ରେଟ୍ର ଦେଖୁଛୁଁ, ଏ ସବୁ ମିଡିୟମ ରେଞ୍ଜ ନୁ ସବୁ ଉପରକେ ଦେଖମା, ଆଉ ସବୁ ମାନେ ଆଜି ବିହାଘରିଆ ଦେଖମା ଯେତ୍କି ବି କି ନା, ସବୁ ଲେଟେଷ୍ଟ ଆଉ ଗର୍ଜିୟସ ପ୍ୟାଟର୍ନ ମାନେ ସବୁ ରେଟ୍ ମାନେ ବି ପୁରା କମି କମି ଯାଇଛେ। ରେଟ୍ ଶୁନି ଚମକି ପଡ଼ବେ। ହଁ, ଆଜି ଏନ୍ଥି ମାନେ ରେଟ୍ ମାନେ ହେଇଛେ କି ଯେନ୍ଟା କି ନା, ହଜାରେ ହଜାରେ, 800 900 ଟଙ୍କା ବି କମିଛେ। ଗୁଟେ ଗୁଟେ ଶାଢ଼ୀରେ? ହଁ, ଗୁଟେ ଗୁଟେ ଶାଢ଼ୀ ନେ। ଅଫର ନୁ ଜିତି କରି କେଁ? ବେସ୍, ସେଇଟା ଆପଣ ଭିଡିଓ ଯା ଦେଖଲେ ଯା କହି ଆପଣ ରେଟ୍ ଟା କମ୍ପେୟାର କରିଲେ ଆପଣ ଜାନିଯିବେ। ଜାନିଯିବେ। ବେସ୍। ଏତ୍କି ଫରକ ରହବା, ଏତ୍କି ଏତ୍ନା ଡିଜାଇନ ମାନେ ଖୁଜଲେ ବି କେହି ନା ଆଉ ପୁରାପୁରି ଲେଟେଷ୍ଟ ମାନେ କଲର କମ୍ବିନେସନ ଆପଣ ଦେଖଲେ ପୁରା ଖୁଶ ହେଇଯିବେ ହେଇ ଡିଜାଇନ ମାନେ ସବୁ। ତ ଯାଉନ୍ ପୁରା ଲେଟେଷ୍ଟ ଡିଜାଇନ, ପୁରା ଚିପ୍ ରୁ ଚିପ୍ ପ୍ରାଇସ୍ ରେ ରେମଣ୍ଡା ଗାଁ ସୁଜିତ ମେହେର ଭାଇ ଘରୁ ଦେଖମା। ପହଲା ଇହାଦେ ଆମେ ଗୁଟେ ଶାଢ଼ୀ ଖାଲି ସିମ୍ପଲ ଦେଖେଇ ଦଉଁ, କମ୍ ରେଟ୍ ର, ଯେନ୍ଟା କି ଯେହେତୁ ମିଲସି ବୋଲି ଜାନିଥାଉନ୍। 2500 ଏଇଟା ଦେଖୁନ୍। ଦେଖୁନ୍, 2500 ରେ ଏନ୍ତା ବଢ଼ିଆ ଶାଢ଼ୀ ମିଲି ଯାସି ତାଙ୍କର ଦୁକାନରେ, ଲେକିନ୍ ଇହାଦେ ଆମେ ଇହାଦେ କଟନ ପାଟ, ମାନେ କଟନ ଟିସୁ ଦେଖମା, ଦେଖୁନ୍। କଟନ ଟିସୁ ଏଇଟା ମାନେ ଇହା ବିହାଘରିଆ, ଆଉ ଇହାଦେ ଯେନ୍ଟା ଡିମାଣ୍ଡିଂ ଜିନିଷ ହେ ଏଇଟା। କଟନ ଟିସୁଟା ବହୁତ ମାନେ ଡିମାଣ୍ଡିଂ ହେ, ଆଉ ଏଇଟା ଆମର ରେମଣ୍ଡାର ପ୍ରଡକ୍ସନ ହେ, ଏଇଟା ହେଲା ଆଞ୍ଚଲ। କମ୍ ରେଟ୍ ର ଆପଣଙ୍କୁ ବଜେଟ୍ ରେ ଆପଣ ପୁରା ବଡ଼ ପାର୍ଟି ୱେର ର ଜିନିଷ ପିନ୍ଧି ପାରବେ, ଯେନ୍ଟା କି ଏଇଟା କଟନ ଟିସୁ। ମାତ୍ର 4200 ଟଙ୍କାରେ ଆପଣ 4300 ଟଙ୍କା ଏଇଟା। 4300 ଟଙ୍କା, ହଁ, ବେସ୍। ହଁ। 4300 ଟଙ୍କାରେ କଟନ ଟିସୁ ଆପଣଙ୍କୁ ଆସିବା। ଦେଖୁନ୍, ତାର ଭେରାଇଟି ମାନେ ଦେଖୁନ୍। ଏଇଟା ଆପଣ ଆମର ଘର ଆସିଲେ ବି ଆମର ଘର ସାମନାରେ ଏଇ କଲେକ୍ସନ ଟା ବୁନା ହଉଛେ, ଆପଣ ଦେଖେଇ ନେମି ବି। ବୁନୁଥିବେ ଆଉ ଦେଖବେ ବି ଆଉ ପୁରା ଆପଣ ଦେଖୁନ୍। ଏଇଟା ମାନଟା ଆସବା ତାର କଲର କମ୍ବିନେସନ, 4300 ଟଙ୍କା। ଏଇଟା 4300 ଲେଖା ଦେଖୁନ୍। ଗୋଲ୍ଡେନ ରେ ଆସବା ଦେଖୁନ୍। ମାତ୍ର 4300 ଟଙ୍କାରେ ପୁରା ନିଜର କଲେକ୍ସନ, ଯେନ୍ଟା କି ବୁନଲା କଲେକ୍ସନ, ପୁରା ଫ୍ରେଶ କଲେକ୍ସନ ପାଇବେ, ହେଲା। ନିଜର ବୁନଲା କଲେକ୍ସନ ମାନେ ଦେଖୁନ୍, ତାଙ୍କନୁ ଘିନି ପାରବେ 4300 ଲେଖା କଟନ ଟିସୁ, କଟନ ଟିସୁ କି? କଟନ ଟିସୁ ହେ। କଟନ ଟିସୁ ଦେଖୁନ୍ ଏଇଟା। ଏଇଟା ଗୋଟେ ଦେଖୁନ୍, ହାଫ ହାଫ ଆସବା। ଆଜକା ଦିନ ଦେଖାବେ ପୁରା ଝକାସ ଝକାସ କଲେକ୍ସନ, ଯେନ୍ଟା ଗର୍ଜିୟସ କଲେକ୍ସନ ଭାଇ କହତି କି ଯେନ୍ଟା। ଦେଖୁନ୍, ପୁରା କେତେ ବଢ଼ିଆ ଦେଖୁନ୍, ଫିନିସିଂ ୱାର୍କ। ଆର ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍, 2800 ଟଙ୍କାରେ ଆସବା। ଏତାର ଆଉ ଗୋଟେ କଲର ଆସବା, ଦେଖୁନ୍। ଏଇଟା ଗୋଟେ, ଏଇଟା ଏଇଟା ରେଡ୍ କଫି ରେ ଦେଖା ହେଇଛେ। ରେଡ୍ କଫି ରେ ଅଛି। ଆମର ରାମା ଗ୍ରୀନ ରାମା ଗ୍ରୀନ ରେ ଅଛି, ଦେଖୁନ୍। ହେଇ 2800 ଟଙ୍କା ପଡବା। 2800 ଲେଖା। ଏଇଟା ଗୋଟେ ଦେଖୁନ୍ ମାଛ ଶାଢ଼ୀ। ପହଲା ଦେଖୁନ୍, ନୂଆ ପ୍ୟାଟର୍ନ ଗୋଟେ ଆସିଛି, ପୁରା ନୂଆ ପ୍ୟାଟର୍ନ ଦେଖୁନ୍। ସେ ପହଲା ମାଛ ବାଇ ଦିଛି ପାନି ଭିତରେ। ପୁରା ଫିନିସିଂ ଆସ, ପୁରା ମାଛ ମାଛ ସବୁ ଆଡ଼େ ଦେଖୁନ୍। ଆଞ୍ଚଲ ବି ମାଛ। ଆଞ୍ଚଲରେ ବି ମାଛ, ପୁରା ହେଇ ଗୁଟେ ପ୍ୟାଟର୍ନ ରେ ସବୁ ଦେଖୁନ୍, ବଡି ସାରା ଦେଖୁନ୍। ବଡି ସାରା ମାଛ। 2900 ଟଙ୍କାରେ ଆସବା ଏଇଟା ଦେଖୁନ୍। 2900। ତାର ଆଉ ଗୁଟେ ବି ଏଇଟା କଲର ଆସବା। ଆଉ ଗୁଟେ କଲର ବି ଆସିଯିବା। ଏଇଟା ତ ଆଉ ଭଲ ଲାଗୁଛେ। ଦେଖୁନ୍, ରେଡ୍ ରେ ବ୍ଲୁ ଏଇଟା। ଆଉ ଭାଇ ଆଉ ଗୁଟେ ବି, ଗୁଟେ ଅଧିକା ସର୍ଭିସ ଦେସନ୍, ଯେନ୍ ଶାଢ଼ୀ ଆପଣ ପସନ୍ଦ କରବେ, ଏଥିରେ ପୁରା ପାର୍ଟିକୁଲାର ଭିଡିଓ ନାଇଁ ତ ପୁରା HD କ୍ୱାଲିଟିର ଫଟୋ ବି ପଠେଇଦେବେ। ଆପଣ ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ଆପଣ ମାନେ ପୁରା କ୍ଲାରିଫାଇ ଏଇଟା ନେଇ ପାରବେ। ଆପଣ ମାନେ ଅର୍ଡର କରବେ, ଆପଣଙ୍କୁ ଭାଇ ଏଇଟା ଗୁଟେ ଆସବା। 2900 ଟଙ୍କା ମାତ୍ର। 2900 ଟଙ୍କା। ଆଉ ଇହାନି ଅନଲାଇନ ର ସର୍ଭିସ ପୁରା ବଢ଼େଇ ଦେଲେନ, ଷ୍ଟାଫ ବି ଗୁଟେ ଗୁଟେ ରଖଲେନ। ଅନଲାଇନ ଇହାନି ଆପଣ ମେସେଜ କରୁନ୍, ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆ ହଉଛେ। ଦେଖୁନ୍, ଆଉ ଅନଲାଇନ ର ସୁବିଧା ବି ଦେଖୁନ୍। ଭିଡ଼ ଟିକେ ଥିଲେ ମାନେ ଟିକେ ରିପ୍ଲାଏ ଦେଇ ନା ହୁଏ, ନା ତ ଫ୍ରି ଥିଲେ ଆପଣଙ୍କୁ ସାଙ୍ଗେ ସାଙ୍ଗେ ସଡନ ହିଁ ରିପ୍ଲାଏ ମିଳିବ। ଆଉ ରିପ୍ଲାଏ ସିଓର ହିଁ ମିଳିବ। ଗାଜର କଲର ଦେଖୁନ୍, କେତେ ସାଇନିଂ ଆସୁଛେ ଦେଖୁନ୍। ପୁରା ପାଟ ବାଇ ଚମକୁଛେ। ପୁରା ଦେଖୁନ୍। ବଢ଼ିଆ। କେତେ ବଢ଼ିଆ। ଏଇଟା ବି ହେଇ 2900 ଟଙ୍କାରେ ହିଁ ଆସବା। 2900 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇ 2900 ଟଙ୍କାରେ ଆସବା। ହେ 2900 ଟଙ୍କାରେ। ଦେଖୁନ୍, ପୁରା ଡେଲି ୟୁଜ ଦେବାର ଥିବା ଲାଗି ଏକଦମ ବହୁତ ବଢ଼ିଆ ଶାଢ଼ୀ ମାନେ। ଏଇଟା ବହୁତ ଦିନ ବାଦ ମୁଇଁ ଏଇଟା ଦେଖଉଛେଁ। ହାତୀ ବାଲା ଏଇଟା ଦେଖୁନ୍, ଏଇଟା ପେପର ବର୍ଡର ର ବହୁତ ଡିମାଣ୍ଡିଂ ଶାଢ଼ୀ ଏଇଟା ହେଲା। ଦେଖୁନ୍ ତାର ଆଞ୍ଚଲ। କେତେ ବଢ଼ିଆ ଦେଖୁନ୍ ଆଞ୍ଚଲ। ଏଇଟା ତାର ବଡିଟା ଦେଖୁନ୍। ଗ୍ରୀନ ରେ ଏଇଟା ଆମର ଆସବା, ଏଇଟା ମାତ୍ର 3900 ଟଙ୍କା ପଡ଼ବା, ହେଲା। 3900 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କ୍ୱାଲିଟି। ଏଇଟା ଗୋଟେ ଦେଖୁନ୍ ଆସବା, ବହୁତ ବଢ଼ିଆ ଶାଢ଼ୀ, ଏଇଟା ବି ଦେବାର ଥିବା ଲାଗି ବହୁତ ବଢ଼ିଆ ହେ। ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲଟେ ବି ଆସବା, ବ୍ଲାଉଜ ବି ଆସବା। ଆର ତାର ବଡିଟା ଦେଖୁନ୍। କେତେ ବଢ଼ିଆ ଲାଗବା, ମାତ୍ର 3300 ଟଙ୍କାରେ ଆସବା, ହେଲା। ମାତ୍ର 3300 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ପ୍ୟାଟର୍ନ ର ଶାଢ଼ୀ। ଇ ଶାଢ଼ୀ ତ ମୋର୍ ଛଡ଼ା କିହେ ନାଇଁ ଦେଖାନ୍। ଗୁରୁବାର ଶାଢ଼ୀ ଦେଖୁନ୍, ହେଇ ଶଙ୍ଖ ଚକ୍ର ଦେଖୁନ୍ ଅଛନ୍ ଇନୁ। ଗୁରୁବାର, ଏଇଟା ଗୁରୁବାରରେ ଇହା ଲକ୍ଷ୍ମୀ ପୂଜା ଯେନ୍ଟା କି ଆଜିର ଦିନେ ଯେନ୍ଟା ସୁଟିଂ କରା ହଉଛେ, ଦେଖୁନ୍। ହେଇ ଦିନର ଶାଢ଼ୀ ହେ। ହେଇ ଦିନର ଶାଢ଼ୀ। ମାଣବସା ଗୁରୁବାର ଦେଖୁନ୍, ବହୁତ ବଢ଼ିଆ ଲାଗବା। ରାମା ଗ୍ରୀନ କଲର ରେ। ଦେଖୁନ୍, ଏଇଟା ଆପଣଙ୍କୁ 4300 ଟଙ୍କା ପଡ଼ବା, ହେଲା। 4300 ଟଙ୍କା। 4500 ରେଟ୍ ଥିଲା, ଇହା 4300 ଟଙ୍କା ପଡ଼ବା। ପୁରା 200 ଟଙ୍କା ଫ୍ଲାଟ ଡିସକାଉଣ୍ଟ ଦେଖୁନ୍। ଜଲଦି ଜଲଦି ନେଇ ଯାଉନ୍, ରେଟ୍ ମାନେ ତ ଆଗକେ ଜାନୁଛନ୍ କେତେ ବଢ଼ବା। ଏଇଟା ଗୋଟେ ଏନ୍ତା ଶାଢ଼ୀ ହେ, ଇତାର ରେଟ୍ ମେନସନ କରା ନାଇଁ ହୁଏ। ଆପଣ ମତେ ସ୍ପେଶାଲ ସ୍କ୍ରିନଶଟ ମାରବେ। ଆର୍ ରେଟ୍ ଶୁଣିକି ଚମକି ପଡ଼ବେ। ମୁଇଁ ଆପଣଙ୍କୁ ରେଟ୍ ବତାମି ଗୁଟେ, ଆପଣ ନେବାର କେ ବାଧ୍ୟ ହିଁ ହେବେ ଇ ଶାଢ଼ୀର ମୁଇଁ ରେଟ୍ କହେମି ବେଲେ। ହେନ୍ତା। ଇହା ରେଟ୍ ଇନୁ ମେନସନ କରା ନାଇଁ ହୁଏ ଭିଡିଓରେ। ଦେଖୁନ୍, କେତେ ବଢ଼ିଆ ଦେଖୁନ୍। ଏକ, ଦୁଇ, ତିନ୍, ଚାର୍ ବି ଛଅ ଧଡ଼ି। କେତେ ବଢ଼ିଆ କାମ ଦେଖୁନ୍। ଆଜିର ଭିଡିଓର ସରପ୍ରାଇଜ ରେଟ୍। ସରପ୍ରାଇଜ ରେଟ୍ ଏଇଟା ଆପଣଙ୍କୁ, ମାନେ ମତେ ସ୍କ୍ରିନଶଟ ମାରିକରି ପଠାବାର ପଡ଼ବା। ଏଟା ରେଟ୍ ଭିଡିଓରେ ମେନସନ କରା ନାଇଁ ହୁଏ। ଆପଣଙ୍କୁ ପୁରା ଯେନ୍ ରେଟ୍ ଲାଗବା, ଶୁନୁନ୍ ସାର୍ ହିଁ ନେବାର ମନ ଲାଗବା। ଶୁନୁନ୍ ସାର୍ ହିଁ ପୁରା ଆକୁରେଟ, ଆପଣଙ୍କର ପୁରା ବଜେଟ ଫ୍ରେଣ୍ଡଲି ଏଇଟା ପୁରା ପଲେଇ ଆସବା। ଧମାକେଦାର ଦେଖୁନ୍। ତ ଆଜିର କଲେକ୍ସନ ଦେଖୁନ୍, ଆଜିର ସରପ୍ରାଇଜ ରହେଲା, ଏଟା ଆପଣଙ୍କୁ ଭିଡିଓରେ ମେନସନ ଦୁଇ ପିସ୍ ଅଛେ ମାତ୍ର ଏଇଟା। ମାତ୍ର ଦୁଇ ପିସ୍ ଅଛେ, ଏଟା ଆଉଟ ଅଫ ଷ୍ଟକ୍ ହେଇଯିବା। ଆପଣ ମାନେ ବହୁତ ଜଲଦି ଶୁନୁନ୍ ସାର୍ ହିଁ ଆଉଟ ଅଫ ଷ୍ଟକ୍ ହେବା, ପୁରା କନଫର୍ମ ହେ, ହେଇ ରେଟ୍ ହେ। ହାଇ ରେଟ୍ ରେ ଅଛେ। ଦେଖୁନ୍। ବିଶ୍ୱାସ ନାଇଁ ଲାଗେ, ହେତକି ରେଟ୍ କମ୍ ରେଟ୍ ଅଛେ। ଦେଖୁନ୍, କେତେ ବଢ଼ିଆ କାମ ଦେଖୁନ୍। ଆଞ୍ଚଲ, ବ୍ଲାଉଜ, ଆର୍ କେତେ ସାଇନିଂ ଦେଖୁନ୍। ଆର୍ ବଡିରେ ଦେଖୁନ୍। ଦେଖୁନ୍, କେତେ ସାଇନିଂ ବାଲା, ପୁରା ଡବଲ ଧଡ଼ିରେ ଆସବା। ମାତ୍ର 6200 ଟଙ୍କା ପଡବା, ହେଲା। 6200। କେତେ ବଢିଆ କ୍ୱାଲିଟି ବାଲା ଦେଖୁନ୍। ଏଇ ପ୍ୟାଟର୍ନ ମୁଇଁ ଦେଖି ନାଇଁ କାହିଁ। ଦେଖୁନ୍, ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ, ବହୁତ ପୁରା ଗର୍ଜିୟସ୍ ଦିଶୁଛେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ଏଟା 3D ରେ ଥିଲା, ଏଟା ବି ଦେଖୁନ୍ ଗୋଟେ ଆମର ଜାମୁରେ 3D ଆସବା। ଏ ତାର ଆଁଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଁଚଲ, ବ୍ଲାଉଜ ବି ଆସବା ଇନୁ। ଆର୍ ବଡିଟା ଦେଖୁନ୍। ଦେଖୁନ୍, କେତେ ସାଇନିଂ ବାଲା ଦେଖୁନ୍, ପୁରା ପୁରି ସାଇନିଂ ଝଲକୁଥିବା ପୁରା ଇ ଡିଜାଇନ ମାନେ। ହଁ। ଏଟା 6500 ଟଙ୍କା ପଡବା, ହେଲା। 6500 ଟଙ୍କା ପଡବା। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ ଆମର ଏଟା ବ୍ଲୁ ଧଡ଼ି। ଆର୍ ଭିତରେ ଦେଖୁନ୍, ହାତୀ ହରିଣ କେନ୍ତା କାମ ହେଇଛେ ଟିକେ ଦେଖବେ, ବକ୍ସ ଭିତରେ ଏଟା ଦେଖୁନ୍। ଦେଖୁନ୍, ଆଁଚଲ। ଆଁଚଲ, ପୁରା ଫିନିସିଂ ଆଁଚଲ, ବ୍ଲାଉଜ ବି ଆସବା। ଆର୍ ଦେଖୁନ୍ କେତେ ସାଇନିଂ ବାଲା, ସବୁ ସାଇନିଂ ପ୍ୟାଟର୍ନ ମାନେ ଦେଖୁନ୍। ଏଟା ଆପଣଙ୍କୁ ମାତ୍ର 4500 ଟଙ୍କାରେ ଆସବା। ଏତ୍କି ବଢିଆ ଶାଢ଼ୀ 4500 ଟଙ୍କା। 4500 ଟଙ୍କା, ମାତ୍ର 4500 ଟଙ୍କାରେ ଆସବା, ହେଲା। ବ୍ଲାଉଜ ପିସ୍ ଆସବା କେନ୍ ଯେ? ବ୍ଲାଉଜ ପିସ୍ ଆସବା। ଦେଖୁନ୍, ଯାଏ ତ ଭାଇ ଯେଟା ପୁରା ଚମକେଇ ଦେବେ ଆଜକା ପୁରା ଯେ ରେଟ୍ ମାନେ ଦଉଛନ୍ ତ ଦେଖୁନ୍। ଏଟା ମାନଟା ଦେଖୁନ୍। ଉତ୍କଳ। ଏଟାର ଆପଣ ରେଟ୍ ତ ଜାନିଥିବେ। 6000, 6200, 6300 ଏନ୍ଥି ପଡସି। ଡବଲ ଧଡ଼ିରେ ଆସିଛେ, ସିଲ୍କ ବର୍ଡରରେ ଆସିଛେ। ହଁ। ଦେଖୁନ୍, କେତେ ବଢିଆ। ହେଇ ଆପଣଙ୍କୁ ଉତ୍କଳ ଲକ୍ଷ୍ମୀ, ହେଇ ଫିନିସିଂ ୱାର୍କ ମାତ୍ର 6400 ଟଙ୍କାରେ ଆସବା, ହେଲା। ଡବଲ ଧଡ଼ିର ଫିର୍। ଡବଲ ଧଡ଼ିର ମାତ୍ର 6400 ଟଙ୍କାରେ ଉତ୍କଳ ଲକ୍ଷ୍ମୀ ଆସୁଛେ। ଉତ୍କଳ ଲକ୍ଷ୍ମୀ, ଖୋଜି ଖୋଜି ଆସବେ। ଦେଖୁନ୍, ସୁଜିତ ଭାଇ ଘର କେନ୍ଟା ବୋଲି, ଯେନ୍ ଶାଢ଼ୀ, ଯେନ୍ କ୍ୱାଲିଟି, ଯେନ୍ ରେଟ୍ ରେସନ୍। ଦେଖୁନ୍, ବହୁତ ଫେମସ୍ ହେଇଯାଇଛନ୍। ଛଅ ଧଡ଼ି। ଏଟା ବି, ଇ ଡିଜାଇନ ମାନେ ବି କେନ୍ସି ଜାଗାରେ ନାଇଁ ମିଲେ। ଏଟା ହେଲା ଦେଖୁନ୍ ଆଁଚଲ। ଏଟା ସୂତା ଧଡ଼ିରେ ଆସବା, ବାକି ମାଛ ଧଡ଼ିଆ ଦେଖୁନ୍। ରାମା ଗ୍ରୀନ ରେ ହ୍ୱାଇଟ, ବହୁତ ବଢିଆ କଲର କମ୍ବିନେସନ, ମାତ୍ର ଏଟା 6500 ଟଙ୍କାରେ ଆସବା, ହେଲା। 6500 ଟଙ୍କା ଦେଖୁନ୍, ରାମା ଗ୍ରୀନ ରେ ଛଅ ଧଡ଼ି ବାଲା। ଏଟା ଗୋଟେ ଦେଖୁନ୍, ଏଟା ସବୁ କଲସ କଲସ, କଲସ ଆର୍ ଜାଗର ପୁରା ବଡି ୱାର୍କ ହେଇଛେ। ଏଟା କଲସ ଯାତ୍ରା ଶାଢ଼ୀ, ଏଟା ଦେଖୁନ୍। କଲସ ଯାତ୍ରା। ଆର୍ ଇଆଡ଼େ ବି କଲସ ଅଛେ ଦେଖୁନ୍। ଆଁଚଲରେ ବି କଲସ। ଆଁଚଲରେ ବି ପୁରା କଲସ। ଆର୍ ବଡି ସାରା ବି କଲସ ଦେଖୁନ୍। ଛଅ ଧଡ଼ିରେ ଆସବା। ଏଟା ଆପଣଙ୍କୁ 6800 ଟଙ୍କା ପଡବା, ହେଲା। 6800 ଟଙ୍କାରେ ଦେଖୁନ୍, ଛଅ ଧଡ଼ି ବାଲା କଲସ ବାଲା ଶାଢ଼ୀ ଆପଣମାନେ ଘିନି ପାରବେ ରେମଣ୍ଡା ଗାଁ ସୁଜିତ ମେହେର ଭାଇ ଘରୁ। ଆପଣ ଅନଲାଇନ ଅଫଲାଇନ ଦୁହି ଥିର୍ ସୁବିଧା ଦେସନ୍। ଯେତ୍କି ଜଲଦି ହେବା ବୁକିଂ କରୁନ୍, ଆଉ ଏଇ ସବୁ ଶାଢ଼ୀ ମାନେ ପାଇପାରବେ। ଏଟା ତ ଜାନୁଛନ୍ ବିହାଘର ସିଜନ ଆଗକେ ଅଛେ ବୋଲେ ସେଥିର୍ଲାଗି ବହୁତ ଲୋକ୍ ବୁକିଂ ଘିନି ନେଇଯାଉଛନ୍। ଏଟା ଦେଖୁନ୍, ଏଟା ଗୋଟେ କୋଣାର୍କ ମନ୍ଦିର ଡିଜାଇନ। କଲରରେ ଆମର ଆସବା। କୋଣାର୍କ ଶାଢ଼ୀ, ଏଟା ତ ବହୁତ ବଢିଆ ଶାଢ଼ୀ ଗୁଟେ। ଏଟା ଆପଣଙ୍କୁ 6000 ଟଙ୍କାରେ ଆସବା, ହେଲା। 6000 ଟଙ୍କାରେ ଦେଖୁନ୍ ଏଟା। ଏଟା ତ ମୁଇଁ ସବୁ ଭିଡିଓରେ ଦେଖୁଛେଁ। ବାକି ଏତାର ଇଥର ଏଇଟା ଯେ, ଏଟା ତାର ବ୍ଲାଉଜ ୱାର୍କ ଆସିଛେ ଏଇଟା। ଏଥର ବ୍ଲାଉଜ ୱାର୍କ ଏକ୍ସଟ୍ରା ଆସିଯାଇଛେ। ବ୍ଲାଉଜ ୱାର୍କ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଏଟା ଆପଣ ଦେଖୁନ୍, ବ୍ଲାଉଜ ଦେଖୁନ୍, ପୁରା ଷ୍ଟାର ଷ୍ଟାର ପ୍ୟାଟର୍ନ ରେ ବ୍ଲାଉଜ ଆସବା ଏଇଟା। ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍। ପୁରା କୋଣାର୍କ ପ୍ୟାଟର୍ନ ଏଇଟା। ବଢିଆ ଦିଶୁଛେ ବି। ଦେଖୁନ୍, ଏଇଟା ଆପଣଙ୍କୁ ମାତ୍ର 7200 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଛଅ ଧଡ଼ି ବାଲା, ଆଠ ଧଡ଼ି ବାଲା ଶାଢ଼ୀ ଆସବା, ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଥାଇକରି ଆପଣମାନେ ଘିନି ପାରବେ ଏତ୍କି ଶସ୍ତାରେ। ଦେଖୁନ୍, କମ୍ପେୟାର କରି ଦେଖୁନ୍, କାହିଁ ନାଇଁ ମିଲେ ଏତ୍କି ଶସ୍ତାରେ। ଏଇଟା ସବୁ ଭିଡିଓରେ ଦେଖା ହଉଛେ, ବାକି ସବୁ ଥର ଆଉଟ ଅଫ ଷ୍ଟକ୍ ହଉଛେ, ସବୁ ଥର ଆସୁଛେ ଦୁଇ ପିସ୍ ତିନି ପିସ୍ ଲେଖା। ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ। ଏଇଟା ହେଲା ଦେଖୁନ୍ ଆଁଚଲ। ତାର ବଡି ଦେଖୁନ୍। ମାତ୍ର 7700 ଟଙ୍କାରେ ଆସବା, ହେଲା। 7700 ଟଙ୍କାରେ ଦେଖୁନ୍ କେତେ ଗର୍ଜିୟସ୍ ଶାଢ଼ୀ। ଏଇଟା ଆପଣଙ୍କୁ ତ ଦେଖା ହଉଛେ। ଏଇଟା ତ ପୁରା ଦିଶୁଛେ ଭାଇ, କ୍ୱାଲିଟି ପଦମ ଫୁଲ ପୁରା ପଦମ ଫୁଲ ପୁରା ପୋଖରୀ ଭିତରେ ପଦମ ଫୁଲ ଫୁଟଲା ଲେଖା ଲାଗୁଛେ। ଆଁଚଲ ଦେଖୁନ୍, କେତେ ବଢିଆ ଆଁଚଲ ଦେଖୁନ୍। ପୁରା ୟୁନିକ୍ ଷ୍ଟାଇଲ ଆଁଚଲ, କଲର ଭରା ହେଇଛି ପୁରା ଆଁଚଲରେ। ଆଉ ବଡିଟା ଦେଖୁନ୍, ବଡି ଦେଖୁନ୍, କେତେ ବଢିଆ ସାଇନିଂ ବାଲା, ପୁରା ଅଫିସିଆଲି ପ୍ୟାଟର୍ନ ହେ। ଏଇଟା ଆପଣଙ୍କୁ 6500 ଟଙ୍କା ପଡବା, ହେଲା। 6500 ଟଙ୍କା ଦେଖୁନ୍, ଛଅ ଧଡ଼ି ବାଲା, ଚାରି ଧଡ଼ି ବାଲା, କେତେ ବଢିଆ ଶାଢ଼ୀ ଆପଣମାନେ ଘିନି ପାରବେ। ସୁଜିତ ମେହେର ଭାଇ, ଯେନ୍ଟା କି ବହୁତ ଫେମସ୍ ଆମର ରେମଣ୍ଡା ଗାଁର ଗୁଟେ ଅନଲାଇନ ବେପାରୀ। ଆଜି ତ ଭିଡିଓ କେ ଆଜି ଇହାଦେ ଦେଖମା, ଯେନ୍ଟା କି ଆପଣଙ୍କୁ ଅଫର ରେଟ୍ ବାଲା ଶାଢ଼ୀ। ହଁ, ପୁରା ଧମାକେଦାର ଅଫର। ପୁରା ଇହାଦେ ଅଫର ରେଟ୍ ବାଲା ଶାଢ଼ୀ ଦେଖୁନ୍। ଅଫର ତ କିଛି ଦିଆ ନାଇଁ, ବାକି ରେଟ୍ ରେ ପୁରା ଅଫର ପାଇବେ। ଇତାର ଆପଣ ଶାଢ଼ୀ ଦେଖିଥିବେ, ହଁ। 9000 ଟଙ୍କା ଯେନ୍ଟା ପଡୁଥିଲା, ହଁ। ଫେର୍ ଏତ୍କି କମ୍ ସପ୍ତାରେ ଥିଲା। ଏଇଟା ଆପଣଙ୍କୁ ଦେଖଉଛେଁ। ଏ ଦେଖୁନ୍ ଆଁଚଲ। ଆଁଚଲ। ତାର ବ୍ଲାଉଜ ବି ଆସବା। ଆଉ ପୁରା ବଡ ବଡ ସପ୍ତାରେ ଆସବା। ଏଟା ସପ୍ତା ଟିକେ ଦେଖୁନ୍, ତିନି ତିନି ଲାଇନ ସପ୍ତା ଗୁଟେ ଗୁଟେ ଧଡ଼ି ଭିତରେ ଅଛେ ଦେଖୁନ୍। ପୁରା ଦେଖୁନ୍ କେତେ ବଢିଆ ସପ୍ତା। ଏଟା ଆପଣଙ୍କୁ 8300 ଟଙ୍କାରେ ଆସବା ମାତ୍ର। ମାତ୍ର 8000। ଯେନ୍ଟା 9000 ଟଙ୍କା ପଡୁଥିଲା, ଇହାଦେ 8300 ଟଙ୍କା। ପୁରା 700-700 ଟଙ୍କା ପୁରା ଡିସକାଉଣ୍ଟ ଦେଖୁନ୍ ଗୁଟେ ଶାଢ଼ୀରେ। ଆଜିକା ଭିଡିଓ ଲମ୍ବା ନାଇଁ କରୁଁ, କାଁ କରି ବେଲେ ଇହାନି ଭିଡିଓଟା ବହୁତ କମ୍ ଦେଖୁଛନ୍। ଏଟା ଗୁଟେ ଦେଖୁନ୍, ପୁରା କଫିରେ ଦେଖୁନ୍ କେତେ ବଢିଆ ସାଇନିଂ ଆସବା। ଆପଣ ଘରକେ ଭିଜିଟ କରିବେ ବେଲେ ଯେତ୍କି ଷ୍ଟକ୍ ଅଛେ ଭାଇନ, ଆପଣ ମାନେ ବାଉନି ନା ପାରନ୍। ଏଟା ହେଲା ଆଁଚଲ। ଆଁଚଲ, ବ୍ଲାଉଜ ବି ଆସବା ଇନୁ। ଯେନ୍ ଯେନ୍ ଶାଢ଼ୀ ବାଲା ସାଇନିଂ ବାଲା ଶାଢ଼ୀ ଦେଖୁନ୍। ଏଟା ଆପଣ ମାନେ ରେଟ୍ ଜାନିଥିବେ, 7800, 7700 ପଡସି। ବାକି ଏଟା ଆପଣଙ୍କୁ ଇହାଦେ 7200 ଟଙ୍କା ହେଇଛେ। 7200। 7200 ଟଙ୍କାରେ ଦେଖୁନ୍, ସପ୍ତା ବାଲା ଦେଖୁନ୍, ଛଅ ଧଡ଼ି ଶାଢ଼ୀ। କ୍ୱାଲିଟି ଦେଇଛେ ଦେଖୁନ୍, 7200 ଟଙ୍କା ଦେଖୁନ୍, କିଏ ବିଲିଭ ନା କରୁନ୍, ଏତ୍କି ଶସ୍ତାରେ ଅଛେ ଦେଖୁନ୍। ରେମଣ୍ଡା ଗାଁରୁ ସୁଜିତ ମେହେର ଭାଇନୁ ଏଟା ଆପଣ ମାନେ ଘିନି ପାରବେ। ଏଟା ଗୁଟେ ଦେଖୁନ୍, ପୁରା ବଡ ବଡ ସପ୍ତାରେ ଆସବା, ବର୍ଡର ଭିତରେ ବି ସପ୍ତା, ପୁରା ୟୁନିକ୍ ପ୍ୟାଟର୍ନର ସପ୍ତା, ୟୁନିକ୍ ପ୍ୟାଟର୍ନର ସପ୍ତା ଆସଲେ ରେଟ୍ ମାନେ ହେସି, ବାକି ତାର ରେଟ୍ ଏତ୍କିରି ନାଇଁ ନ, କମ୍ ଆସବା ଦେଖୁନ୍। ବ୍ଲାଉଜ ବି ଆସବା। ଦେଖୁନ୍, ଡବଲ କଲର, ଡବଲ ସପ୍ତା ଆସବା, ଦେଖୁନ୍। ଏଟା ଆପଣଙ୍କୁ ମାତ୍ର 7500 ଟଙ୍କାରେ ଆସବା। ଡବଲ ସପ୍ତା ଥାଇକରି? ଡବଲ ସପ୍ତା ଦେଖୁନ୍, ଫେର୍ ବଡ଼ ବଡ଼ ସପ୍ତାରେ ଆସବା, ମାତ୍ର 7500 ଟଙ୍କାରେ ଆସବା। ପୁରା ତ ଅଫର ନୁ ବି ଜିତି ଗଲା ଭାଇ, ଏଟା ଯେନ୍ ରେଟ୍। ଆଜିର ରେଟ୍ ତ ଭିଡିଓ କହୁଛେ ଯେ ହେନୁ ଆସବା। ଆଜ୍ ଯେନ୍ କଲେକ୍ସନ ଗୁଡାକୁ ଦେଖବେ, ଦେଖୁନ୍, ଆଜ୍ ତ ରବିବାର ଦିନ ଯାକ ନା ରହେନ ଷ୍ଟାର୍ଟ ହେବା ହେଲା। ଯେ ଯେତ୍କି ହେବା, ଦେଖୁନ୍, ଭିଡିଓ ତ ଶନିବାର ଦିନ ଦେଖୁଛନ୍ ଆପଣ, ସଣ୍ଡେ ଯାକ ଆସି ଯାଉନ୍ ଯେ କଲେକ୍ସନ ମାନେ ପାଇଯିବେ ନା, ତ ମୁସ୍କିଲ ହେ କଲେକ୍ସନ ମାନେ। ଦେଖୁନ୍ ସାର୍, ଯେନ୍ ମାନେ ପାରୁଛନ୍ ଭିଜିଟ କରିଦଉନ୍ ବିହାଘରିଆ ଲାଗି, ଇହାଦେ ପୁରା ଶସ୍ତାରେ ପାଇଯିବେ। ଇହାଦେ ପୁରା ଏନ୍ଥି ରେଟ୍ ରେ ପାଇବେ, ଯେନ୍ଟା କି ଆପଣ କେନା ହୋଲସେଲ ନୁ ବି କମ୍। ସେଟା ଆଉ ଇ ରେଟ୍ ରେ ନାଇଁ ମିଲେ, ଯେନ୍ଟା କି ଇହାଦେ ଗୁଟେ ଏନ୍ତା ହେଇଛେ, ମାନେ ପୁରା ଇହା ଗୁଟେ ଜ୍ୟାକପଟ ପାଇଲା ଲେଖେ ଲାଗବା ଏଇଟା ପୁରା। ହେନ୍ତା ଶାଢ଼ୀ ମାନେ। ଏନ୍ଥି ରେଟ୍ ଦେଖୁନ୍। ଡବଲ ସପ୍ତା ଦେଖୁନ୍। ଏଟା ଡବଲ ସପ୍ତା ଦେଖୁନ୍। ଏଟା 7200, 7300 ଯେନ୍ଟା ଛଡ଼ା ହଉଥିଲା, ଇହା 6800 ଟଙ୍କା ପଡ଼ବା। 7000 ନୁ ବି କମିଗଲା। 7000 ନୁ ବି କମିଗଲା, 6800 ଟଙ୍କା। 6800 ଟଙ୍କାରେ ଦେଖୁନ୍ ଡବଲ ସପ୍ତା। ବିଶ୍ୱାସ ନାଇଁ ଲାଗବାରେ, ଯେନ୍ ଯେନ୍ ଶାଢ଼ୀ ମାନେ ଯେତେ ଯେତେ ଶସ୍ତାରେ ଦଉଛନ୍, ଆଉ ଯେନ୍ କ୍ୱାଲିଟି ଶାଢ଼ୀ ମାନେ ତ ମୁସ୍କିଲ ହେ, ଦେଖୁନ୍, ଖୋଜି ଖୋଜି ଆସବେ। ଦେଖୁନ୍, ଆଞ୍ଚଲ ଆସବା। ଆଞ୍ଚଲ। ଦେଖୁନ୍। ଆର୍ ଫୁଲ ବଡି ତାର ଦେଖୁନ୍, କଲରଫୁଲ ଦିଛେ ଭାଇ। ଦେଖୁନ୍। ଏଟା ୟେଲୋ, ଆଉ ତାର ସପ୍ତା ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ ର ସପ୍ତା ଦେଖୁନ୍। ପୁରା କଲରଫୁଲ। ଡବଲ ଧଡ଼ିରେ ଆସବା ସପ୍ତା। ଏଟା ବି ଆପଣଙ୍କୁ ମାତ୍ର 6800 ଟଙ୍କାରେ ଆସବା। ଏଡ଼କି ବଡ଼ ସପ୍ତା ଥାଇକରି 6800। ଏଇ 6800 ଟଙ୍କା ଦେଖୁନ୍। କ୍ୱାଲିଟି ଦିଛେ ଭାଇ, ଆଜ୍ ଶାଢ଼ୀ ମାନଙ୍କର ପୁରା ଦେଖୁନ୍ ତ, ଆଜ୍ ତ ଭିଡିଓ ଯେ ଖାଲି ସୋଚ ଦେଖଲେ ବି ଦୁଇ ଚାରଟା ପସନ୍ଦ କରିଦେବା। ଏଟା ଦେଖୁନ୍, ତିନଟା ସପ୍ତା, ଏକ, ଦୁଇ, ତିନ। ଏଟା ବି ସପ୍ତା ହେ। ଏଟା ବି ଗୁଟେ ସପ୍ତା, ଛୋଟ ସପ୍ତା, ଚାରଟା ସପ୍ତା କୁହାଯିବା। ଶାଢ଼ୀ ତ ପୁରା ଚାର ଲାଇନ ସପ୍ତା ଅଛେ। ଏଟା ଦେଖୁନ୍। ଜୁଇ ଅଙ୍ଗରା ବି ଜଲୁଛେ ଭାଇ ଶାଢ଼ୀଟା। ଦେଖୁନ୍, ରାମା ଗ୍ରୀନ ରେଡ୍, ଏଟା ଆପଣଙ୍କୁ 8500 ଯେନ୍ଟା ଥିଲା, ଇହାଦେ 8300 ଟଙ୍କା ହେଇଛେ, ହେଲା। 8300 ଟଙ୍କା। 8300 ଟଙ୍କା ହେଇଛେ। ଗୁଟେ ଗୁଟେ ଶାଢ଼ୀରେ ତାର ମାନେ 500, 700 ଟଙ୍କା ପୁରା କମି। ପୁରା କନଫର୍ମ କମିଛେ, ଦେଖୁନ୍। ଏଟା ଗୋଟେ ଦେଖୁନ୍। କମ୍ପେୟାର କଲେ ଜାନି ପକାବେ। ଏଟା ଗୋଟେ ଦେଖୁନ୍, ସବୁ ଆଜି ଦେଖା ହେବା ଯେନ୍ଟା କି ପୁରା ନୂଆ ନୂଆ ପ୍ୟାଟର୍ନ ର ସପ୍ତା ମାନଙ୍କର ଶାଢ଼ୀ ଦେଖା ହେବା, ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ବ୍ଲାଉଜ ବି ଆସବା। ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ଆସବା। ତିନ୍ ଲାଇନ ସପ୍ତା, ଫେର୍ ନୂଆ ଷ୍ଟାଇଲ ର ସପ୍ତା ଦେଖୁନ୍, ତିନ୍ ଲାଇନ ସପ୍ତା। କେତେ ବଢ଼ିଆ ତିନ୍ ଲାଇନ ସପ୍ତାରେ ଆସବା। ଦେଖୁନ୍, ତିନ୍ ଲାଇନ ସପ୍ତା ଯାହା ନାଇଁ ହେଲେ ବି 9000, 9500 ଟଙ୍କା ପଡ଼ସି। ମାତ୍ର ଇଟା ଦେଖୁନ୍, ବଡ଼ ବଡ଼ ସପ୍ତା ଥାଇ କରି ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ ଧଡ଼ି, ତିନଟା ସପ୍ତା ମାତ୍ର 8400 ଟଙ୍କାରେ ଆସବା, ହେଲା। 8400 ଟଙ୍କା। 8400 ଟଙ୍କାରେ ପୁରା ୟୁନିକ୍ ପ୍ୟାଟର୍ନ ର ସପ୍ତା। ଆଉ ଗର୍ଜିୟସ୍ ପ୍ୟାଟର୍ନ ର ହେଭି କ୍ୱାଲିଟି ଶାଢ଼ୀ। ତିନ୍ ତିନଟା ସପ୍ତା ମାତ୍ର 8400 ଟଙ୍କା। 8400 ଟଙ୍କାରେ ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟାର ଆପଣଙ୍କୁ ବ୍ଲୁ କଲର ଆଗରୁ ବି ଦେଖେଇଥିଲି। ଏଟା ଦେଖୁନ୍, ଆଞ୍ଚଲ। ସ୍କାଏ କଲର ରେ ଆସେ, ବହୁତ ବଢ଼ିଆ ଲାଗବା ଦେଖୁନ୍। ପାନ ପତର ସପ୍ତା ଅଛେ। ଏଟା ଆପଣଙ୍କୁ 7500 ଟଙ୍କାରେ ଆସବା। ପୁରା ହେଭି ଲାଗୁଛେ ଦେଖୁନ୍, ମାତ୍ର 7500। ପୁରା କ୍ୱାଲିଟି ବାଲା ଜିନିଷ ମାନେ। ଦେଖୁନ୍, ଇତାର କଲର ଅପସନ ରେ ଆସବା। କଲର ଅପସନ ବି ଦେଖୁନ୍, ଯାହାକି ଯେନ୍ କଲର ପସନ୍ଦ ଲାଗବା, ଟିକ୍ ମାରିକି ପଠାବେ। ଭାଇ ତ ପୁରା ଭିଡିଓର ଷ୍ଟାର୍ଟିଂ ରେ କହିଦେଉଛନ୍, ଆପଣ ଏତାର ପୁରା ଭିଡିଓ, ଫଟୋ ଭିଡିଓ ମାଗବେ ବେଲେ ଆପଣଙ୍କୁ ପର୍ଟିକୁଲାର ଶାଢ଼ୀର ମିଳିଯିବା ଆପଣଙ୍କୁ। ଏଟା ଗୋଟେ ଦେଖୁନ୍, ଏଟା ବି ଗୋଟେ ୟୁନିକ୍ ପ୍ୟାଟର୍ନ। ଆପଣଙ୍କୁ ଅର୍ଡର କରବାଲେ ସେଟା ସୁବିଧା ବାଟେ ଗୋଟେ ଦେଖୁନ୍, ୟୁନିକ୍ ପ୍ୟାଟର୍ନ ର ସପ୍ତା ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ପୁରା ପୁରା ଗର୍ଜିୟସ୍ ଅଛି। ଡିଜାଇନ ଦେଖୁନ୍, ଆଞ୍ଚଲଟା କାଶ୍ମୀର ଡିଜାଇନ ରେ ଥିଲା, ଯେନ୍ଟା କି ଚାହା ଚାଷ। ଏଟା ଦେଖୁନ୍, ତାର ଆସାମ ଡିଜାଇନ। ଲହରିଆ ସପ୍ତା ଅଛେ। ଏଟା ଆପଣଙ୍କୁ 8200 ଟଙ୍କାରେ ଆସବା, ହେଲା। 8200 ଟଙ୍କାରେ ଦେଖୁନ୍, କେତେ ୟୁନିକ୍ ଆଉ କେତେ ହେଭି କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଟା ଗୋଟେ ଦେଖୁନ୍, ବହୁତ ବଢ଼ିଆ କଲର ଗୋଟେ ଏଟା। ଡବଲ ସପ୍ତା, ଛୋଟ ଛୋଟ ସପ୍ତା। ଯାହାକୁ ଉଷା ଧଡ଼ି ପସନ୍ଦ ହେଲେ ତାକର ଲାଗି ଶାଢ଼ୀଟା ହେଲା। ବଡ଼ ମୟୂର ଆସବା, ଦେଖୁନ୍। ଆଉ ତାର ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ପୁରା ଡବଲ ସପ୍ତାରେ ଆସବା, ମାତ୍ର 6000 ଟଙ୍କା ପଡ଼ବା, ହେଲା। ଡବଲ ସପ୍ତା ଥାଇକରି 6000। ଡବଲ ସପ୍ତା ଥାଇକରି ମାତ୍ର 6000 ଟଙ୍କା। କେତେ ବଢ଼ିଆ କାମ ଫେରିଛେ ଦେଖୁନ୍, ବର୍ଡର ବାଲା ଫେର୍। ବିଶ୍ୱାସ ନାଇଁ ଲାଗେ ଦେଖୁନ୍, ଡବଲ ସପ୍ତା ଥାଇକରି 6000 ଟଙ୍କାରେ ଯାହାକି ଉଷା ଧଡ଼ି ପସନ୍ଦ ନାଇଁ ଲାଗେ, ତାକର ଲାଗି ଶାଢ଼ୀଟା ଭାଇ ତ ଆଜ୍ ପୁରା ଖୁଶ କରିଦେଲେନ ଯେନ୍ ରେଟ୍ ରେ। ଦେଖୁନ୍, ପୁରା ଏଟା ଗୋଟେ ଆସଲା। ଶସ୍ତାର ବି ଶସ୍ତା। ଡବଲ ସପ୍ତା, ଏଟା ଗୋଟେ ଦେଖୁନ୍। ଏଟା ହେଲା ଦେଖୁନ୍। ସିଙ୍ଗଲ ସପ୍ତାରେ ଆସବା, ଏଇ ପାଞ୍ଚ ଧଡ଼ିରେ ଆସବା ଦେଖୁନ୍। ଆଉ ତାର ବଡି ଦେଖୁନ୍, ସିଙ୍ଗଲ ସପ୍ତାରେ ଦେଖୁନ୍, କ୍ୱାଲିଟି କେତେ ବଢ଼ିଆ, ରେଡ୍ ରେ ବ୍ଲୁ। ଏଟା ବି ଆପଣ ଦେଖିଥିବେ 7800, 7700 ପଡ଼ସି, ଏଟା ଆପଣଙ୍କୁ 7200 ଟଙ୍କାରେ ଆସବା ମାତ୍ର। ଦେଖୁନ୍, 7200ରେ ସପ୍ତା ବାଲା ଶାଢ଼ୀ। ପୁରା ଦେଖୁନ୍, ତଲେ ବି ଇନର ଦେଖୁନ୍, ବର୍ଡର କାମ ଦେଖୁନ୍, କେତେ ବଢ଼ିଆ ହେଇଛେ ଦେଖୁନ୍। ଟେରାକୋଟାର କାମ। ବର୍ଡର କାମ ବାଲା ଥାଇ କରି ମାତ୍ର 7200 ଟଙ୍କା ଲାଗବା। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍ ଆସଲା। ଏଟା ଗୋଟେ ସରପ୍ରାଇଜ ରେଟ୍ ହେ ଆପଣଙ୍କର ଲାଗି। ମେନସନ କରା ହେବା କି ନା ହୁଏ? ରେଟ୍ କରା ହେବା ଯେ, ଇହାଦେ ଏଇଟା ରେଟ୍ କହା ହେବା। ଆଜିର ଧମାକା ସ୍ପେଶାଲ ସରପ୍ରାଇଜ ଅଛି, ଦେଖୁନ୍। ବ୍ଲାଉଜ ବି ଆସବା। ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍। ଆଉ ଡବଲ ସପ୍ତା ଅଛି ଦେଖୁନ୍, ଡବଲ ଧଡ଼ିରେ। ଡବଲ ଧଡ଼ି, ଡବଲ ସପ୍ତା ପ୍ଲସ୍ ଏନ୍ତା ସପ୍ତା ନାଇଁ ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ ର ସପ୍ତା ଅଛି, 3D ରେ ଆସବା। ମାତ୍ର ଏଇଟା 7000 ଟଙ୍କା ପଡ଼ବା। ଡବଲ ସପ୍ତା ଥାଇକରି? ଡବଲ ସପ୍ତା ଥାଇକରି ମାତ୍ର 7000 ଟଙ୍କା ଆସବା। ସତ୍ କହୁଛେ କି ଭାଇ, ରେଟ୍ ଘେ ଭାଇ ଚେକ୍ କରିଦିଅ। ପୁରା ଆକୁରେଟ୍ ଦେଖୁନ୍, ଦେଖେଇ ନଉନ୍ ଇନୁ ପୁରା 7000 ଟଙ୍କା। ଆପଣ ଆସବେ, ସ୍କ୍ରିନଶଟ ମାରି କରି 7000 ଟଙ୍କା ହିଁ ନେଇ କରି ଯିବେ, ହେଲା ଶାଢ଼ୀ। ଦେଖୁନ୍, ବିଲିଭ ନାଇଁ ଲାଗବା, ଡବଲ ସପ୍ତା 7000 ଟଙ୍କାରେ ଭାଇ ନ ତ ମୁସ୍କିଲ ହେ। ଦେଖୁନ୍, କିଏ ଦେଇ ନା ପାରନ୍ ଏତ୍କି ଶସ୍ତାରେ, ଆପଣ ମାନେ ଦେଖୁନ୍, ଆସୁଛନ୍ ବେଲେ। ଏଇଟା ବି ହେଇ 7000 ଟଙ୍କା, ଏଇଟା ବି ହେଇ 7000 ଟଙ୍କା। ଦେଖୁନ୍, ଏଇଟା ବି ହେଇ ଡବଲ ସପ୍ତା ଆସବା, 7000 ଟଙ୍କା ମାତ୍ର। ମାତ୍ର 7000 ଟଙ୍କାରେ ଦେଖୁନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ଯେ ଯାହାର ରାଗ ତାହାର ପାଗ ଏଇଟା। ବେଶ। ଏଇଟା ଗୋଟେ ଦେଖୁନ୍। ତିନ୍ ଲାଇନ। ତିନ୍ ଲାଇନ ସପ୍ଟାରେ ଆସବା। ଆର୍ ତଲର ଧଡ଼ିଟା ଦେଖୁନ୍, ଚାର୍ ପାଞ୍ଚ ଧଡ଼ିରେ ଦେଖୁନ୍, ମାଛ ଧଡ଼ି ଅଛେ। ଅଛେ। ଆର୍ ତିନ୍ କିସମ ସପ୍ଟା ଫେର୍। ତିନ୍ କିସମର ସପ୍ଟା ବି ଆସବା ଦେଖୁନ୍। ଏଇଟା ହେଲା ଆଞ୍ଚଲ। ବ୍ଲାଉଜ ବି ଆସବା। ଏଇଟା ମାନଟା ଯେନ୍ଟା ଆପଣଙ୍କୁ 9000, 9500 ପଡ଼ସି, ଏଇଟା ଆପଣଙ୍କୁ ଇହାଦେ 8400 ଟଙ୍କାରେ ପାଇବେ ଏଇଟା। ଦେଖୁନ୍। ତିନ୍ ସପ୍ଟା ଦେଖୁନ୍, 8000। ତିନିଟା ସପ୍ଟା ମାତ୍ର 8400 ଟଙ୍କା ପଡ଼ବା, ହେଲା। ବହୁତ ହେଭି ଅଛେ ଭାଇ। ପୁରା କ୍ୱାଲିଟି ବାଲା, ସାଇନିଂ ବାଲା ଏଇଟା। ଏଇଟା ଗୋଟେ ଦେଖୁନ୍, ତିନ୍ ଲାଇନ ବାଲା ସପ୍ଟା ଏଇଟା ବି। ଆର୍ ତଲର ସପ୍ଟା ତ ପୁରା ଫାଇନ୍ ଦିଶୁଛେ, ବହୁତ। ଏଇଟା ଗୋଟେ ଦେଖୁନ୍, ଆଞ୍ଚଲ। ଆଞ୍ଚଲ। ଏଟାର ବ୍ଲାଉଜ ବି ୱାର୍କ ଆସବା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଆସବା ଫେର୍। ଏଟାର ତିନ୍ ଲାଇନ ସପ୍ଟାଟା ଆପଣ 9, 9.5 ନାଇଁ ଦେଲେ ନାଇଁ ମିଲେ। ତାର ବ୍ଲାଉଜ ପିସ୍ ୱାର୍କ ଥାଇ କରି ଆପଣଙ୍କୁ ଦେଖୁନ୍, ତିନ୍ ଲାଇନ ସପ୍ଟା ବ୍ଲାଉଜ ପିସ୍ ୱାର୍କ ମାତ୍ର 9000 ଟଙ୍କା ପଡ଼ବା, ହେଲା। ମାତ୍ର 9000 ଟଙ୍କାରେ ଦେଖୁନ୍, ଆର୍ ସପ୍ଟା ଟିକେ ଦେଖୁନ୍, କ୍ୱାଲିଟି ପାଖୁ। ପୁରା ସବୁ କ୍ୱାଲିଟି ବାଲା ସପ୍ଟା, ତିନ୍ ଲାଇନ ସପ୍ଟା ଫେର୍ ଅଛେ ଦେଖୁନ୍। ଆର୍ ବ୍ଲାଉଜ ପିସ୍ ୱାର୍କ ମାତ୍ର 9000 ଟଙ୍କା ପଡ଼ବା। 9000 ଟଙ୍କାରେ ଆପଣ ଘିନି ପାରବେ। ଏଇଟା ଗୋଟେ ଦେଖୁନ୍। ଏଇଟା ବି ପୁରା ମାନେ ତିନ୍ ଲାଇନ ସପ୍ଟାରେ ଆସବା। ଟ୍ରିପଲ ସପ୍ଟା, ହାଫ ହାଫ ଡବଲ କଲରରେ ଅଛେ। ଆଞ୍ଚଲ ଦେଖୁନ୍, କେତେ ଆଞ୍ଚଲ ଦେଖୁନ୍। ଦେଖୁନ୍, ଏଇଟା ବି ଦେଖୁନ୍, ବ୍ଲାଉଜ ୱାର୍କ। ବଡିଟା ଦେଖୁନ୍। ତିନଟା ସପ୍ଟା ଦେଖୁନ୍, ଏତାର ତ ରେଟ୍ ମାନେ ଆଗରୁ ବି ଆପଣ ଜାନିଥିବେ କେତେ କେତେ ରେଟ୍ ମାନେ ପଡ଼ୁଛି। ଏଇଟା 11,000, 10,000 ଏନ୍ତା ପଡୁଥିଲା। ଏଇଟା ବ୍ଲାଉଜ ପିସ୍ ୱାର୍କ ଥାଇ କରି ମାତ୍ର 9000 ଟଙ୍କା ପଡ଼ବା। 9000 ଟଙ୍କାରେ? 9000 ଟଙ୍କାରେ ଦେଖୁନ୍, ଡବଲ ବର୍ଡର ତିନଟା ସପ୍ଟା। ଏଇଟା ମୁଇଁ ବି ଜାନିଛେ, ଏଇଟା 10,000 ଉପରର ଶାଢ଼ୀ ହେ। ହେତକି। ବ୍ଲାଉଜ ପିସ୍ ୱାର୍କ ମାତ୍ର 9000 ଟଙ୍କା ପଡ଼ବା। ଏତେ ହେଭି ଶାଢ଼ୀ ଦେଖୁନ୍, ମାତ୍ର 9000 ଟଙ୍କାରେ। ତାରପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ତିନଟା ସପ୍ଟା ବାଲା। ଏଇଟା ବି ଚାର ଲାଇନ ସପ୍ଟା ଅଛେ। ଏଇଟା ବି ଦେଖୁନ୍। ଏଇଟା ହେଲା ତାର ଆଞ୍ଚଲ। ଦେଖୁନ୍, ଏଇଟା ବି ବ୍ଲାଉଜ ୱାର୍କ ହେ। ଆର୍ ତାର ବଡି ଦେଖୁନ୍। ଦେଖୁନ୍, ଫୁଲ ବଡି। ଏଇଟା ବି ଆପଣଙ୍କୁ ହେଇ 9000 ଟଙ୍କାରେ ହିଁ ଆସିଯିବା। ହେଇ 9000 ଟଙ୍କାରେ ଆସିଯିବା, ବହୁତ ବଢିଆ ଦିଶୁଛେ। ତ ଶାଢ଼ୀ ମାନେ ପୁରା ରେଟ୍ ଭାଇ ପୁରା ବହୁତ ଉତରେ ଦେଇଛନ୍। ଆଉ ଇହାନି ବେଷ୍ଟ ସମୟ ଶାଢ଼ୀ ମାନେ ଘିନବାର୍ ଲାଗି। କ୍ୱାଲିଟି ବାଲା ଶାଢ଼ୀ ଏଇଟା। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ବି ହେ। ଦେଖୁନ୍ ବ୍ଲାଉଜ ୱାର୍କ ଏଇଟା। ପୁରା ଫୁଲ ଫୁଲ ବ୍ଲାଉଜ ୱାର୍କ ଆସବା। ଦେଖୁନ୍। ବଡିଟା ଦେଖୁନ୍। ତଲେ ଉପରେ ସବୁଆଡେ ସପ୍ଟା ଆସବା। ଏଇଟା ବି ଆପଣଙ୍କୁ 8800 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ। ଦେଖୁନ୍, ତଲେ ଉପରେ ସବୁଆଡେ ସପ୍ଟା ଆସବା ଦେଖୁନ୍। କ୍ୱାଲିଟି ଦିଛେ ଭାଇ, ଦେଖୁନ୍, 8800 ଟଙ୍କା। 8800 ଟଙ୍କାରେ ଆସବା। ମୁସ୍କିଲ ହେ ଶାଢ଼ୀଟା। ଆମେ ତ ଆଜିକା ଭିଡିଓକେ ବେଶୀ ଲମ୍ବା ନାଇଁ କରୁ, ଯେନ୍ ଶାଢ଼ୀ ଦେଖାମୁ ପୁରା ଆପଣ ମାନେ ଏଇଟା ଗୋଟେ ଦେଖୁନ୍। ଘିନବାର ମନ ନାଇଁ ଥିବା। ଆଜି ସବୁ ଯାହା ବି ଦେଖିଛେ ପୁରା ଲେଟେଷ୍ଟ ପ୍ୟାଟର୍ନ ଦେଖୁନ୍। ବାଉନି ନା ପାରନ୍ କେନ୍ସି ଶାଢ଼ୀ। ଆଞ୍ଚଲଟା ହେଇଛେ ଭାଇ, ଏଇଟା ଆଞ୍ଚଲ ଦେଖୁନ୍, ପୁରା ଦେଖୁନ୍ କେତେ ମାଛ ଦେଖୁନ୍। ଆଉ ତାର ମାଛ ଦେଖୁନ୍, ପୁରା କେତେ ଫିନିସିଂ ୱାର୍କ। ପୁରା ଏଇଟା ସେ ଆଉ ତାର ବ୍ଲାଉଜ ୱାର୍କ ବି ଆସବା। ଦେଖୁନ୍, ଆଉ ତାର କଲର ବି ଦେଖୁନ୍, କେତେ ସାଇନିଂ ବାଲା କଲର ହେ। କେତେ ସାଇନିଂ। ଦେଖୁନ୍। ପୁରା ପାଟ ବାଇ ଚମକ ଅଛେ। ପୁରା ପୁରି ପାଟ ଲେଖେ ଆସବା। ହେଇ ବ୍ଲାଉଜ ପିସ୍ ୱାର୍କ, ହେଇ ତିନଟା ଲାଇନରେ ସପ୍ଟା ଆସବା, ମାତ୍ର 9100 ଟଙ୍କାରେ ଏଇଟା ଆସବା, ହେଲା। 9100 ଟଙ୍କାରେ ଦେଖୁନ୍, ଏକ୍ସେଲେଣ୍ଟ ଅଛେ ଶାଢ଼ୀଟା। ଏ ତ ଭାଇ କ୍ୱାଲିଟି ପୁରା ବିହାଘରିଆ ସ୍ପେଶାଲ ଯେନ୍ଟା ନାଇଁ ବସନ୍ କେଁ, ସେଇ ଶାଢ଼ୀ ମାନେ ଏଇଟା। ଦେଖୁନ୍, ଏଇଟା ବି। ଆଞ୍ଚଲରେ ଦେଖୁନ୍, ମୟୂର ଦେଖୁନ୍, ଇତିର ମୟୂର ବି ଗୋଟେ ଅଲଗା। ଏଇଟା ବି ହେଇ ବ୍ଲାଉଜ ୱାର୍କରେ ଆସବା ଦେଖୁନ୍। ବଡ଼ ମୟୂରରେ ଆସବା। ଦେଖୁନ୍, ଫୁଲ ବଡି ଦେଖୁନ୍। ଏଇଟା ବି ପୁରା ଦେଖୁନ୍, କେତେ ବଢ଼ିଆ ପୁରା ଫିନିସିଂ ୱାର୍କରେ ସପ୍ଟା ଆସବା, ଟିକେ ବି ଇଆଡ଼ ସିଆଡ଼ ନାଇଁ ହେଇ। ଏଇଟା ଦେଖୁନ୍ ଯେନ୍ଟା। ଏଇଟା ବି 8800 ଟଙ୍କାରେ ଆସବା, ହେଲା। 8800 ଟଙ୍କାରେ। ଆଜିର ଲାଷ୍ଟ କଲେକ୍ସନ କେଁ? ଏଇଟା ଆଜିର ଲାଷ୍ଟ କଲେକ୍ସନ ଦେଖମା, ଦେଖୁନ୍। ଏଇଟା ବି ବ୍ଲାଉଜ ୱାର୍କରେ ବି ଆସବା, ଏଇଟା ବି ଦେଖୁନ୍, ଆଞ୍ଚଲ, ବ୍ଲାଉଜ ୱାର୍କ ଦେଖୁନ୍। ଆର୍ ବଡିରେ ଦେଖୁନ୍। ବଡିଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏଇଟା ବି ହେଇ 8800 ଟଙ୍କାରେ ହିଁ ଆସିଯିବା, ହେଲା। 8800 ଟଙ୍କା। ଆଉ ଭାଇ, କାଣା କାଣା ମିଲସି ଟିକେ ଆଗେ ଫେର୍ କହିଦଉନ୍। ପାଟ ଶାଢ଼ୀର ତ ଆଜ୍ ଗୁଟେ ନାଇଁ ଦେଖଲା, ପାଟର ବି ଅଛେ କି ନାଇଁ ଆଭେଲେବଲ? ପାଟ ମାନେ ବି ଅଛେ, ହଁ। ପ୍ଲସ୍ ଆଉ ଆସବା। ହଁ। ପାଟଟା ଆମେ ଆନମା ନେକ୍ସଟ ଭିଡିଓ ବେଲେ, ନେକ୍ସଟ ୱିକରେ ଆନମା, ଯେନ୍ଟା କି ପୁରା ଲେଟେଷ୍ଟ କଲେକ୍ସନ ମାନେ ଆସବାର ଅଛେ। ବେଲେ ଇହାଦେ ହିଁ ପାଟ ମାନେ ବି ଅଛେ, ଆପଣ ଘରକେ ଆସଲେ ବି କିଛି ଭିଜିଟ କରବେ ବେଲେ ପ୍ରୋବ୍ଲେମ ନା ହୁଏ। ଆପଣ ମାନେ ନେଇକି ଯିବେ। ଆଉ ଇ ଶାଢ଼ୀ ମାନେ କେବେ ଆସଲେ ଏଇଟା ଷ୍ଟକ୍ ମାନେ ପାଇପାରବେ? ଏଇଟା ମାନଟା ଆପଣ ଆଜିକା ଭିଡିଓ ଦେଖୁନ୍ ସାର୍, ଆପଣ ପଲେଇ ଆସୁନ୍। ହଁ। ୟା ତ ଆପଣ ଗୁରୁବାର, ବୁଧବାର ଦିନ ସନ୍ଧ୍ୟା, ୟା ତ ଗୁରୁବାର ଦିନ ଆଡ଼େ ଆପଣ ପଲେଇ ଆସିଲେ, ମିନିମମଟା ଆପଣ ଶନିବାର ଦିନ ଭିତରେ ହିଁ ଆସୁନ୍ ଯେ କି ନା? ବୁଧବାର ନୁ ଶନିବାର ଦିନ ଭିତରେ ଆସୁନ୍ ଯେ ଆପଣ ପୁରା ଭଲ୍ ଭଲ୍ କଲେକ୍ସନ ମାନେ ଆପଣଙ୍କର ହିସାବେ ପାଇଯିବେ ଏଇଟା। ବାଛି ବାଛି ନେଇ ପାରବେ। ଏଇଟା ହେଲା ଭାଇ, ଆପଣ ମାନେ ମେସେଜ ଦେଖୁନ୍, ଯେତ୍କି ଜଲଦି ହେବା ଆପଣ ମାନେ ଭିଜିଟ କରୁନ୍ କି ନା ତ ଅନଲାଇନ ବୁକିଂ କରୁନ୍, ଆପଣ ମାନେ ସବୁ ଷ୍ଟକ୍ ମାନେ ପାଇପାରବେ, ଆଉ ଶସ୍ତା ଶସ୍ତା ରେଟ୍ରେ ପାଇପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଆଉ ଯେନ୍ ମାନେ ଫେସବୁକରେ ଦେଖୁଛନ୍ ଗୋଟେ ଗୋଟେ ସେୟାର କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।